ସୋ ଭାଇ, ଟ୍ରେକ୍ କରିକିରି ଥକି ଗଲି। ଟିକେ ଚାଏ ଚାଉମିନ୍ ଖାଇବାର ଅଛି। ରେଷ୍ଟ କର୍ମୁ, ପୁରା ଏନର୍ଜି ଲସ୍ ହେଇଯାଇଛେ। ଟିକେ ଏନର୍ଜି ଆଏବା, ତେନି ଟିକେ ବସିଛେ। ବହୁତ ଥକି ଯାଇଛେ ମୁଇଁ। ଟିକେ ଖାଉଁ, ତାର୍ ବାଦେ ବାହାରମା। ଜିନ୍ଦଗି ଚାଏ। ତ ଏବେ ଫାଇନାଲି ଆମର୍ ଚାଏ ଆସିଗଲା। ଟିକେ ଚାଏର ଚୁସ୍କି ନେମୁ, ତ ବଡିଟା ଟିକେ ଏନର୍ଜି ଆଏବା, ଗରମ ଆଏବା। ବହୁତ ଥଣ୍ଡା ହେଇଛେ, ଥଣ୍ଡା ବି ବହୁତ ବଢ଼ିଗଲାନ, ମାଇନସ୍‌ରେ ଏବେ ଅଛେ। ପୁରା କମ୍ପୁଛେ, ଥରଥର ହେଇଯାଉଛେ ପୁରା। ତ ଚାଏର ଚୁସ୍କି ଟିକେ ନେମୁ, ଚାଉମିନ୍ ବି ରେଡି ହଉଛେ। ଭଲ୍ ବି ଲାଗୁଛେ ଏବେ। ବଡି ଥଣ୍ଡା ହେଇଯାଇସି, ଚାଲୁଥିଲେ ଗରମ ଠିକ୍ ଲାଗ୍ସି, ବସି ମାନେ ବହୁତ ଥଣ୍ଡା। ବର୍ଷା ବି ଜୋରଦାର ହଉଛେ, ମାନେ ସବୁ ଗରମ ହେଇଯାଇଛେ। ତ ଆପଣ ଚାଉମିନ୍ ରେଡି ହେଇଛେ। भैया, कॉफी है? बहन के लिए। भैया, हरा मिर्चा है? एक तो दीजिएगा तो। क्या बात है। यहाँ से भी 4 किलोमीटर। ସୋ, ଏଖେନ୍ ଆଇଗଲା ଆମର୍ ହରା ମିର୍ଚା। ତ ମାରୁଁ, ପୁରା ଝାଲ୍ ବାଲା ବି କି କେନ୍ତା ହେ ଦେଖୁଁ, ଗରମ ଗରମ ଖାଉଁ, ଟିକେ ତାକତ୍ ଆଏବା। ବଡି ପୁରା ବସଲେ ଥଣ୍ଡା ହେଇଯାଉଛେ। ଟିକେ ଲଙ୍କା ଖାଇଦଉଁ, ଏନର୍ଜି ଟିକେ ଆଉଛେ। ତାପରେ ଆମର୍ ଟ୍ରେକ୍ ଷ୍ଟାର୍ଟ ହବା। ଆମର୍ ବହେନ୍, ମୋର୍ ଭାଇମାନେ ସବୁ ପଛେ ଅଛନ୍, ମୁଇଁ ଆଗ୍ଲି ଅଛେଁ। ତ ବର୍ଷା ବି ଏନ୍ତା ହଉଛେ, ତ ବଡିକେ ଗରମ କରିକି ମିର୍ଚା ଦରକାର୍। ତ ଚାଉମିନ୍ ଖାଇମୁ, ଭେଜ୍ ଚାଉମିନ୍। ତ ଦେଖୁଛ, ଛୋଟିଆଟା ପ୍ଲେଟ୍ କିନ୍ତୁ 60 ଟଙ୍କା, ଆଉ ଚାଏ ହଉଛେ ଆମର୍ 20 ଟଙ୍କା, ବୋତଲ ହଉଛେ 50 ଟଙ୍କା ବୋତଲ ୟା 60। ଯେତେ ଉପର ତେତେ ଯିବ, ହେତେ ରେଟ୍ ବଢ଼ତେ ଯିବା। ତ ବଜେଟ୍ ହିସାବରେ ବି ଧରିକିରି ଆସ୍ବ। ଲେକିନ୍ ଖାଇବାର୍ ପିଇବାଟା କମ୍ ନି କରବ, ଯେତେ ଖାଇବ ହେତେ ତାକତ୍ ହେବ। ତ ଖାଉଁ ଆଉ ଆଗ୍ଲି ବଢ଼ଉଁ। ଆମର୍ ଆଡ଼େ ତ ଏଇ ଛୋଟିଆଟା ପ୍ଲେଟ୍ 10 ଟଙ୍କା ନେସି ଭାଇ, ଭେଜ୍ ଚାଉମିନଟା ଏଠି ବହୁତ ରେଟ୍।